ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ଜୁହାର, ପହେଲା ମୁଖିଆ ଖବର। ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଥି ଆଏବା କାଏଲ୍ ଦେଶବାସୀଙ୍କର ସାଙ୍ଗେ ଭାବ ବିନିମୟ କରବେ ପ୍ରଧାନମନ୍ତ୍ରୀ। ଛୁଆମାନଙ୍କର ଜିଜ୍ଞାସା ଆଉ ଗବେଷଣାତ୍ମକ ମନୋଭାବକେ ଜୋର ଦିଆଯିବାର ଦରକାର, କହେଲେ ମୁଖ୍ୟମନ୍ତ୍ରୀ। କେନ୍ଦୁଝରଠାନେ ରାଜ୍ୟସ୍ତରୀୟ ବାଲ ବୈଜ୍ଞାନିକ ପ୍ରଦର୍ଶନୀକେ କଲେ ଉଦ୍ଘାଟନ। 3 ଦିନିଆ ଓଡ଼ିଶା ଗସ୍ତ ଥି ଆସିଛନ୍ ଭାରତର ମୁଖ୍ୟ ନିର୍ବାଚନ ଆୟୁକ୍ତ ଜ୍ଞାନେଶ କୁମାର। ଆଉ ବୁର୍ଲା ଭୀମସାରନ ଫେର୍ ଘାଏ ମୂଲ ହେବା ଏମ୍ଆର୍ଆଇ ସେବା, ଉଦ୍ଘାଟନ କଲେ କେନ୍ଦ୍ର ଶିକ୍ଷାମନ୍ତ୍ରୀ। ଏଥର ପୂରା ଖବର। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା କାଏଲ୍ ଦିନରେ 11 ବଜେ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଦେଶ ଆଉ ଦୁନିଆ ସାରା ଲୋକର ସାଙ୍ଗେ ବିଚାର ବିନିମୟ କରବେ। ଇଟା ତାଙ୍କର 129 ନମ୍ବର ମନ୍ କି ବାତ୍ କାର୍ଯ୍ୟକ୍ରମ ହେବା। ମନ୍ କି ବାତ୍ କାର୍ଯ୍ୟକ୍ରମ ଆକାଶବାଣୀ ଆଉ ଦୂରଦର୍ଶନ ଜରିଏ ଆର୍ AIR news website, News on AIR mobile app ଥି ପ୍ରସାରଣ କରାଯିବା। ଆକାଶବାଣୀ ସମ୍ବାଦ, ଡିଡି ନ୍ୟୁଜ୍, ପିଏମ୍ଓ ଅଫିସ୍, ସୂଚନା ଆଉ ପ୍ରସାରଣ ମନ୍ତ୍ରଣାଳୟର ୟୁଟ୍ୟୁବ୍ ଚ୍ୟାନେଲ୍ ଥି ଭିଲି ତାର ସିଧା ପ୍ରସାରଣ କରାଯିବା। ପ୍ରଧାନମନ୍ତ୍ରୀଙ୍କର ହିନ୍ଦୀ ଅଭିଭାଷଣ ଉତରୁ ଆଞ୍ଚଲିକ ଭାଷା ଥି ଇତାର ପ୍ରସାରଣ କରାଯିବା। ଛାତ୍ରଛାତ୍ରୀମାନଙ୍କର ସୃଜନଶୀଳତାର ବିକାଶ ଦିଗେ ବିଜ୍ଞାନ ପ୍ରଦର୍ଶନୀ ପ୍ରକଳ୍ପ ସୁଯୋଗ ସୃଷ୍ଟି କରବା ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। କେନ୍ଦୁଝରନ ଥିବାର ଡିଏନ୍ ହାଇସ୍କୁଲ ପଡ଼ିଆନ ହୋଇଥିବାର 52 ନମ୍ବର ରାଜ୍ୟସ୍ତରୀୟ ବାଲ ବୈଜ୍ଞାନିକ 2025କେ ଉଦ୍ଘାଟନ କରିକରି ମୁଖ୍ୟମନ୍ତ୍ରୀ କହିଛନ୍, ଛାତ୍ରଛାତ୍ରୀମାନେ ଆଏବା ଦିନେ ବୈଜ୍ଞାନିକ ହେଇକରି ନୂଆ ନୂଆ ଜ୍ଞାନ କୌଶଳ ଉଦ୍ଭାବନ କରବାର ସହିତେ ଦେଶକେ ଆତ୍ମନିର୍ଭର କରବେ। ଛୁଆମାନଙ୍କର ଜିଜ୍ଞାସା ଆଉ ଗବେଷଣାତ୍ମକ ମନୋଭାବକେ ଗୁରୁତ୍ୱ ଦିଆଯିବାର କଥା। ପଢ଼ା ବହି ଛଡ଼ା ଡିଜିଟାଲ ଲାଇବ୍ରେରୀ ଆଉ ଭିନ୍ ଭିନ୍ ଅନଲାଇନ୍ ଜରିଏ ନୂଆ ନୂଆ ତଥ୍ୟ ଆଉ ଜ୍ଞାନ ମିଲିପାରୁଛେ। ଇତାକେ ଉପଯୋଗ କରିକରି ଛାତ୍ରଛାତ୍ରୀମାନଙ୍କୁ ଗବେଷଣା ମନୋଭାବ ରଖବାର୍ ଲାଗି ମୁଖ୍ୟମନ୍ତ୍ରୀ ପରାମର୍ଶ ଦେଇଛନ୍। ସାରା ରାଇଜୁ 210ଟା ବିଜ୍ଞାନ ପ୍ରଦର୍ଶନୀ ପ୍ରକଳ୍ପ ଇନ ପ୍ରଦର୍ଶିତ ହେଉଛି। ଭାରତର ମୁଖ୍ୟ ନିର୍ବାଚନ ଆୟୁକ୍ତ ଜ୍ଞାନେଶ କୁମାର ଆଏଜଠାନୁ 3 ଦିନିଆ ଓଡ଼ିଶା ଗସ୍ତ ଥି ଆସିଛନ୍। ଭୁବନେଶ୍ୱରନ ପହଞ୍ଚିବାର ଉତରୁ ଶ୍ରୀ କୁମାର ପୁରୀ ଯାଇକରି ମହାପ୍ରଭୁଙ୍କର ଦର୍ଶନ କରିଛନ୍। ଦର୍ଶନ କରବାର ଉତରୁ ଶ୍ରୀ କୁମାର ଗଣମାଧ୍ୟମକେ କହିଛନ୍, ଜୟ ଜଗନ୍ନାଥ। ସମସ୍ତ ଓଡ଼ିଶାବାସୀଙ୍କୁ ମୋର ନମସ୍କାର। हमारे चुनाव के आधार स्तंभ, the pillars of election process, booth level officers के साथ मीटिंग करने आया हूं। मैं अपने परिवार के साथ आज जगन्नाथ मंदिर के दर्शन करने आया था। उड़ीसा की संस्कृति, उड़ीसा की भाषा, उड़ीसा की कला भारत की सबसे प्राचीन कलाओं में से एक है और इसको देखने का और इसको समझने का अवसर मुझे और अनुराधा को आज यहाँ प्राप्त हो रहा है। ये सब बताते हुए आप सब लोगों को मुझे बहुत खुशी हो रही है। ଶ୍ରୀ କୁମାର ତାର ଉତରୁ ଉପରବେଲା ବିଶ୍ୱ ପ୍ରସିଦ୍ଧ କୋଣାର୍କ ସୂର୍ଯ୍ୟ ମନ୍ଦିରକେ ପରିଦର୍ଶନ କରିଥିଲେ। ଇ ଅବସରେ ଶ୍ରୀ କୁମାର କହିଛନ୍, କୋଣାର୍କ ସୂର୍ଯ୍ୟ ମନ୍ଦିର ଖାଲି ଓଡ଼ିଶାର ନୁହେଁ, ଇଟା ସାରା ଦେଶର ମାନ ଆଉ ସମ୍ମାନ ଆଏ। ଶ୍ରୀ କୁମାର ଗସ୍ତ ଅବସରେ ସୋମବାର ଦିନ ଉପରବେଲା କୃଷି ଆଉ ବୈଷୟିକ ବିଶ୍ୱବିଦ୍ୟାଳୟ ପ୍ରେକ୍ଷାଳୟନ ହେବାରକେ ଥିବାର ବୁଥ ସ୍ତରୀୟ ଅଧିକାରୀମାନଙ୍କର ବୈଠକ ଥି ଅଧ୍ୟକ୍ଷତା କରବେ ବୋଲି ଜଣାପଡ଼ିଛି। ରାଇଜେ ଖୁବ୍ ଜଲଦି ମୁଖ୍ୟମନ୍ତ୍ରୀ ବସ୍ ସେବା, ଏମ୍ବିଏସ୍ ଯୋଜନା ଲାଗୁ ହେବା ବୋଲି ପରିବହନ ମନ୍ତ୍ରୀ ବିଭୂତି ଭୂଷଣ ଜେନା କହିଛନ୍। ଇ ବାବଦେ ବିଦ୍ୟାଳୟ ଆଉ ଗଣଶିକ୍ଷା ବିଭାଗ ସହିତେ ଆଲୋଚନା ସରିଛେ। 1422ଟା ବସ୍ ଥି ସ୍କୁଲ ଛୁଆମାନେ ମାହାଲିଆ ବସ୍ ସେବା ପାଇପାରବେ। ସାଧାରଣ ଆଉ ଏସି ବସ୍ ଥି ଇ ସେବା ମିଲିପାରବା। ବିଦ୍ୟାଳୟ ଦୂର ପଡୁଥିବାନୁ ଅଧାନୁ ପାଠ ଛାଡୁଥିବାର ଛାତ୍ରଛାତ୍ରୀମାନଙ୍କର ହାରକେ କମ୍ କରବାର ଲାଗି ସରକାରଙ୍କର ଇ ଲକ୍ଷ୍ୟ। ଏତକର ଅନଲାଇନ୍ ସହିତେ ଅଫଲାଇନ୍ ଥି ଭିଲ୍ ଇ ଚାଲାଣ ଭରି ହେବା ବୋଲି ପରିବହନ ବିଭାଗ ତରଫୁ କୁହାଯାଇଛି। ସାଧାରଣ ଲୋକର ସୁବିଧା ଲାଗି ନଗଦ ଟଙ୍କା ଗ୍ରହଣ କରବାରକେ ଆଞ୍ଚଲିକ ପରିବହନ ଅଧିକାରୀ, ଆରଟିଓମାନଙ୍କୁ ବିଭାଗ ତରଫୁ ନିର୍ଦ୍ଦେଶ ଦିଆଯାଇଛି। ଇଥିଲାଗି ଆଞ୍ଚଲିକ ପରିବହନ କାର୍ଯ୍ୟାଳୟନ ଖାସ୍ ଭାବେ ଅଧିକାରୀମାନଙ୍କୁ ଦାୟିତ୍ୱ ଦିଆଯିବା। ମୋବାଇଲ ନମ୍ବର ସଠିକ୍ ନାଇଁ ଥିଲେ, ଓଟିପି ନାଇଁ ପାଉଥିବାର ଗାଡ଼ି ମାଲିକ ଆଉ ଇଣ୍ଟରନେଟ୍ ସେବା ଦୁର୍ବଳ ଥିବା ଇଲାକାମାନକେ ଲୋକମାନଙ୍କର ଲାଗି ଇ ନିଷ୍ପତ୍ତି ସାହାଯ୍ୟ କରବା ବୋଲି ବିଭାଗ ତରଫୁ କୁହାଯାଇଛି। ପ୍ରଦୂଷଣ ପ୍ରମାଣପତ୍ର ଥିବାର ଗାଡ଼ି ଥି ଶାଗୁଆ ଷ୍ଟିକର ଲଗାଯିବା ବୋଲି ପରିବହନ ମନ୍ତ୍ରୀ ବିଭୂତି ଭୂଷଣ ଜେନା ସୂଚନା ଦେଇଛନ୍। ବିଭାଗ ତରଫୁ ଇ ଷ୍ଟିକର ଯୁଗେଇ ଦିଆଯିବା। ପ୍ରଦୂଷଣ ପ୍ରମାଣପତ୍ର ନାଇଁ ଥିଲେ କଡ଼ା କାର୍ଯ୍ୟାନୁଷ୍ଠାନ ନିଆଯିବା ବୋଲି ମନ୍ତ୍ରୀ କହିଛନ୍। ନୂଆ ଆଉ ପୁରୁଣା ଦୁହି ଗାଡ଼ିମାନକୁ ସମାନ ପ୍ରଦୂଷଣ ପ୍ରମାଣପତ୍ର ମିଲୁଥିବାର ଅଭିଯୋଗ ଆସବାରନୁ ଇ ବାବଦେ ତର୍ଜମା କରାଯାଉଛି। ସଡ଼କ ସୁରକ୍ଷା ମାସକେ ନଜର ଥି ରଖିକରି ପ୍ରଦୂଷଣ ପ୍ରମାଣପତ୍ର ଅଭିଯାନକେ କୋହଲ କରାଯାଇଛି। 2019 ମସିହା ଥି ବଢ଼ିଥିବାର ଜରିମାନାକେ କୋହଲ କରବାର ବାବଦେ ତର୍ଜମା କରାଯିବା ବୋଲି ମନ୍ତ୍ରୀ ଶ୍ରୀ ଜେନା କହିଛନ୍। ନୂଆଦିଲ୍ଲୀନ ଆଏଜଠାନୁ ଜାନୁଆରୀ 29 ତାରିଖ ତକ୍ ଏନ୍ସିସି ତରଫୁ ହେବାର୍ ଥିବାର ସାଧାରଣତନ୍ତ୍ର ଦିବସ ଶିବିର ଥି ଯୋଗ ଦେବାର୍ ଲାଗି ଓଡ଼ିଶାର 127 ଜଣ କେଡେଟ୍ ବଛା ହେଇଛନ୍। ରାଇଜୁ ବଛା ହେଇଥିବାର 127 ଜଣ କେଡେଟ୍ ଆଉ 10 ଜଣ ସପୋର୍ଟିଂ ଷ୍ଟାଫ୍ ଆଇଜ୍ ନୂଆଦିଲ୍ଲୀକେ ଯାତ୍ରା କରିଛନ୍। କେଡେଟ୍ ମାନେ ସେନ ହେବାର୍ କେ ଥିବାର ସାଧାରଣତନ୍ତ୍ର ଦିବସ ପେରେଡ୍ ଆଉ ଏନ୍ସିସି ପିଏମ୍ ରେଲି ଥି ଓଡ଼ିଶାର ପ୍ରତିନିଧିତ୍ୱ କରବେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ସମ୍ବଲପୁରର ବୁର୍ଲା ଭୀମସାର ଠାନେ ଅତ୍ୟାଧୁନିକ ଟେସଲା ଏମ୍ଆର୍ଆଇ ମେସିନ୍ ଆଉ ନୂଆ ଏସ୍ଏନ୍ସିୟୁ କୋଠା ଉଦ୍ଘାଟିତ ହେଇଛେ। କେନ୍ଦ୍ର ଶିକ୍ଷାମନ୍ତ୍ରୀ ଆଉ ସମ୍ବଲପୁର ସାଂସଦ ଧର୍ମେନ୍ଦ୍ର ପ୍ରଧାନ କାର୍ଯ୍ୟକ୍ରମ ଥି ଯୋଗ ଦେଇକରି ତାକେ ଉଦ୍ଘାଟନ କରିଛନ୍। 31 ଲାଖ ଟଙ୍କାର ଇ ଅତ୍ୟାଧୁନିକ ଏମ୍ଆର୍ଆଇ ମେସିନ୍ ଥି ଉଚ୍ଚ କ୍ଷମତା ସମ୍ପନ୍ନ ସରଞ୍ଜାମ ଲାଗିଛେ। ସେନ୍ତା ଛଅ ମହଲାର ଏସ୍ଏନ୍ସିୟୁ କୋଠାର 5 କୋଟି 12 ଲାଖ 65 ହଜାର ଟଙ୍କା ଥି ତିଆର ହେଇଛେ। ଇ କୋଠା ଥି ନୂଆ ଏସ୍ଏନ୍ସିୟୁ ଅତ୍ୟାଧୁନିକ 80ଟା ବେଡ୍ ରହିଛେ। ଆଏଜ୍ ଠାନୁ ଫେର୍ ଘାଏ ଭୀମସାରନ ଏମ୍ଆର୍ଆଇ ସେବା ମୂଲ ହେଇଛେ। ଇ ଅବସରେ ପଞ୍ଚାୟତୀରାଜ ମନ୍ତ୍ରୀ ରବିନାରାୟଣ ନାୟକ ଆଉ ସମ୍ବଲପୁର ବିଧାୟକ ଜୟନାରାୟଣ ମିଶ୍ର ପ୍ରମୁଖ ଉପସ୍ଥିତ ଥିଲେ। କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଆଏଜ୍ ରାଉରକେଲା ଏନ୍ଆଇଟି ପରିସରନ 200 କୋଟିନୁ ଅତକା ଟଙ୍କା ଖର୍ଚ୍ଚା ଥି ଭିନ୍ ଭିନ୍ ବିକାଶମୂଳକ ପ୍ରକଳ୍ପର ଉଦ୍ଘାଟନ ଆଉ ଶିଳାନ୍ୟାସ କରିଛନ୍। ଶ୍ରୀ ପ୍ରଧାନ 35 କୋଟି ଟଙ୍କା ଖର୍ଚ୍ଚା ଥି ନୂଆ କରି ତିଆର ହେଇଥିବାର ଇଣ୍ଡୋର ସ୍ପୋର୍ଟସ କମ୍ପ୍ଲେକ୍ସର ଉଦ୍ଘାଟନ କରିଛନ୍। ଇଥି ବ୍ୟାଡମିଣ୍ଟନ କୋର୍ଟ ଥିବାର ବହୁମୁଖୀ ସଭାଗୃହ, ଓପନ ଏୟାର ଥିଏଟର ଆଉ ଆନୁଷଙ୍ଗିକ ସୁବିଧା ରହିଛେ। ଛାତ୍ରଛାତ୍ରୀମାନଙ୍କୁ ଇଟା ଖାଲି ଖେଲ୍ କ୍ଷେତ୍ର ଥି ନୁହେଁ, ସୃଜନଶୀଳତା ଆଉ ସାଂସ୍କୃତିକ କ୍ଷେତ୍ର ଥି ବି ନୂଆ ଶିଖ୍କେ ପହୁଞ୍ଚାବା ବୋଲି ଶ୍ରୀ ପ୍ରଧାନ କହିଛନ୍। ପୁରୀ ଶ୍ରୀମନ୍ଦିର ରତ୍ନଭଣ୍ଡାର ଅଳଙ୍କାରର ଗନ୍ତିମନ୍ତିକେ ନେଇକରି ଶ୍ରୀମନ୍ଦିର କାର୍ଯ୍ୟାଳୟନ ଗୁଟେ ଜରୁରୀ ବୈଠକ ଚାଲିଛେ। ଜଷ୍ଟିସ ବିଶ୍ୱନାଥ ରଥଙ୍କର ଅଧ୍ୟକ୍ଷତା ଥି ଇ ବୈଠକ ଚାଲିଥିବାର ବେଲେ ରତ୍ନ ଅଳଙ୍କାରର ଗନ୍ତିମନ୍ତିକେ ନେଇକରି ମାର୍ଗଦର୍ଶିକାର ଚିଠା ପ୍ରସ୍ତାବ ଉପରେ ଆଲୋଚନା ହେଉଛେ। ଗଲାକାଲି ଶ୍ରୀମନ୍ଦିର ବିଧି ସବ୍ କମିଟି ବୈଠକ ଥି ତିଆର ହେଇଥିବାର ମାର୍ଗଦର୍ଶିକା ଆଏଜ୍ କମିଟିର ବୈଠକ ଥି ଉପସ୍ଥାପିତ ହେବା। ବିଶ୍ୱ ପ୍ରସିଦ୍ଧ ବରଗଡ଼ ଧନୁଯାତ୍ରା ଥି ଆଏଜ୍ 4 ନମ୍ବର ଦିନେ ଗୋପପୁରନ ଶ୍ରୀକୃଷ୍ଣ ବାଲ୍ୟଲୀଳା, କଂସ ପ୍ରେରିତ ପୂତନା, ବକା, ଶକଟା, ତୃଣା, ଧେନୁ, ଷଣ୍ଢାସୁରଙ୍କର ବଧ ଆଉ ନନ୍ଦ ଉତ୍ସବ ହେବା। ମଥୁରା ନଗରୀନ ବାଣାସୁର ପରାଜୟ, ଷଡ଼ମଲ୍ଲଙ୍କର ମୃତ୍ୟୁ ଖବର ପାଇକରି କଂସର ଶୋକ, ରାଣୀ ପଦ୍ମାବତୀଙ୍କର ଧନୁଶ୍ରୀ ଉଷା ଲାଗି ପ୍ରସ୍ତୁତି ଆଉ କଂସଙ୍କର ତରଫୁ ମୁକ୍ତେଶ୍ୱର ବାବାଙ୍କ ରୁଦ୍ରାଭିଷେକ କାର୍ଯ୍ୟକ୍ରମ ପରିବେଷଣ କରାଯିବା। ଇ ବାବଦେ ଆମର ସମ୍ବାଦଦାତାଙ୍କର ଗୁଟେ ରିପୋର୍ଟ। ବରଗଡ଼ ଧନୁଯାତ୍ରା ଉତ୍ସବର ଆଏଜ୍ ହଉଛେ 4 ନମ୍ବର ଦିନ। ମଥୁରାନ ମହାରାଜ କଂସ ହାତୀ ଉପରେ ବସିକରି ନଗର ଭ୍ରମଣ କରୁଛନ୍। ସାଙ୍ଗେ ଅଛନ୍ ମନ୍ତ୍ରୀ, ସେନାପତି ଆର୍ ସୈନ୍ୟ ସାମନ୍ତ। କଂସ ମହାରାଜକେ ଦେଖବାର୍ ଲାଗି ଆର୍ ତାକର କଥା ଶୁନବାର୍ ଲାଗି ଲୋକର ବନେ ଭିଡ଼ ଜମିଛେ। ସବୁଠାନୁ ବଡ଼ କଥା ହେଲା, ଧନୁଯାତ୍ରା ଥି ଇଥର ଭିଡ଼କେ ନିୟନ୍ତ୍ରଣ କରବାର୍ ଲାଗି ପ୍ରଶାସନ ତରଫୁ ବନେ ବ୍ୟବସ୍ଥା କରାଯାଇଛେ। ଗଲାଥର ଓର୍ମାସ୍‌ର ପଲ୍ଲୀଶ୍ରୀ ମେଳା ଜିରା ନଦୀ ଭିତରେ ହଉଥିଲା ବେଲେ ଇଥର ଗୋରୁ ମାର୍କେଟ କୃଷକ ବଜାର ଠାନେ ପଲ୍ଲୀଶ୍ରୀ ମେଳା ଆର୍ ହସ୍ତତନ୍ତ ପ୍ରଦର୍ଶନୀ କରାଯାଇଛେ। ସେଠାନେ ବି ଗୁଟେ ମଞ୍ଚ କରାଯାଇକିରି 3 ଦିନ ସାଂସ୍କୃତିକ କାର୍ଯ୍ୟକ୍ରମର ବ୍ୟବସ୍ଥା ହେଇଛେ। ସହରର ରାସ୍ତାଘାଟ ସବୁ ଚଉଡ଼ା କରାଯାଇଛେ। ରାସ୍ତାନୁ ଯେନ୍ତା କମ୍ ଧୁଏଲ ଉଡବା, ତାର୍ ଲାଗି ବ୍ୟବସ୍ଥା ଅଛେ। ସହରର ବଡ଼ଭାଗି ଇଲାକାନ ସିସିଟିଭି ଲଗାଯାଇଛେ। ଇଥର ପହେଲା ଦିନୁ ଲୋକମାନଙ୍କର ଭିଡ଼ ଦେଖବାର୍‌କେ ମିଲୁଛେ। ବରଗଡ଼ନୁ ଆକାଶବାଣୀ ସମାଚାର ଲାଗି ଉମେଶ ଚନ୍ଦ୍ର ବିଶ୍ୱାଳ। ସ୍ୱାସ୍ଥ୍ୟ ସଙ୍କଟର ମୁକାବିଲା କ୍ଷେତ୍ର ଥି ଶିକ୍ଷା ଆଉ ସଚେତନତା ବଢ଼ାବାର୍‌କେ ନେଇକରି ଆଏଜ୍ ମହାମାରୀ ପ୍ରସ୍ତୁତି ଲାଗି ଆନ୍ତର୍ଜାତୀୟ ଦିବସ ପାଳନ କରାଯାଉଛି। ଜାତିସଂଘର ସାଧାରଣ ସଭା ଥି ଆଜିର ଦିନେ 2020 ମସିହା ଥି ଇ ଦିବସ ପାଳନ ଲାଗି ନିଷ୍ପତ୍ତି ହେଇଥିଲା। କୋଭିଡ-19 ମହାମାରୀ ଲାଗି ପୁର୍ଥିନ ପାଖାପାଖି 70 ଲାଖ୍‌ନୁ ଅଧିକା ଲୋକର ଜୀବନ ଯାଇଥିଲା। ଆଘନୁ 1920 ମସିହା ଥି କୋଭିଡ ବାଗିର୍ ସ୍ପାନିଶ ଫ୍ଲୁ ମହାମାରୀକେ ପୁର୍ଥି ଦେଖିଥିଲା। ପାଣିପାଗ। ପାଣିପାଗ ବିଭାଗର ସୂଚନା ଅନୁସାରେ ଇ ମାସର ଶେଷ ତକ୍ ରାତିର ତାପମାତ୍ରା ଥି କେନ୍ସି ପ୍ରକାରର ପରିବର୍ତ୍ତନ ନାଇଁ ହୁଏ। ରାଜ୍ୟର ଦକ୍ଷିଣ, ଉତ୍ତର ପଶ୍ଚିମ ଆଉ ଆଭ୍ୟନ୍ତରୀଣ ଜିଲ୍ଲାମାନକେ ରାତିର ସ୍ୱାଭାବିକ ସବୁନୁ କମ୍ ତାପମାତ୍ରାନୁ 1 କି 2 ଡିଗ୍ରୀ କମବାର ସମ୍ଭାବନା ଅଛେ। ଗଲାକାଲି କୋରାପୁଟନ ସବୁନୁ କମ୍ ତାପମାତ୍ରା 4.8 ଡିଗ୍ରୀ ସେଲସିୟସ୍ ଥିଲା। ନୂଆ ବଛର ମୂଲ ହେଉନସାର ସବୁନୁ କମ୍ ତାପମାତ୍ରା 2ନୁ 3 ଡିଗ୍ରୀ ବଢ଼ବା ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ରର ନିର୍ଦ୍ଦେଶିକା ମନୋରମା ମହାନ୍ତି କହିଛନ୍। ଶେଷେ ମୁଖ୍ୟ ଖବର ଫେର୍ ଘାଏ। ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଥି ଆଏବା କାଲି ଦେଶବାସୀଙ୍କର ସାଙ୍ଗେ ଭାବ ବିନିମୟ କରବେ ପ୍ରଧାନମନ୍ତ୍ରୀ। ଛୁଆମାନଙ୍କର ଜିଜ୍ଞାସା ଆଉ ଗବେଷଣାତ୍ମକ ମନୋଭାବକେ ଜୋର ଦିଆଯିବାର ଦରକାର, କହେଲେ ମୁଖ୍ୟମନ୍ତ୍ରୀ। କେନ୍ଦୁଝର ଠାନେ ରାଜ୍ୟସ୍ତରୀୟ ବାଲ ବୈଜ୍ଞାନିକ ପ୍ରଦର୍ଶନୀକେ କଲେ ଉଦ୍ଘାଟନ। 3 ଦିନିଆ ଓଡ଼ିଶା ଗସ୍ତ ଥି ଆସିଛନ୍ ଭାରତର ମୁଖ୍ୟ ନିର୍ବାଚନ ଆୟୁକ୍ତ ଜ୍ଞାନେଶ କୁମାର। ଆଉର୍ ବୁର୍ଲା ଭୀମସାରନ ଫେର୍ ଘାଏ ମୂଲ ହେବା ଏମ୍ଆର୍ଆଇ ସେବା, ଉଦ୍ଘାଟନ କଲେ କେନ୍ଦ୍ର ଶିକ୍ଷାମନ୍ତ୍ରୀ। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।